ସୋ ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ ମୋର୍ ସ୍ୱାଗତ। ଆଜିକା ବ୍ଲଗ୍ କର୍ମା ଆମର୍ ଖେତ୍, ବଟ୍ ଆମର୍ ଖେତ୍ ନି ସେ, ଆମର୍ କକାର ଖେତେ। ତ ଯିମା, ବେଶୀ ଦିନ୍‌ରୁ ନେଇ ଯିବା। ତ ଆଜ୍ ଯିମା, ବୁଲ୍‌ମା, ଦେଖମା କାଣା କାଣା ଚାଷ୍ କରିଛନ୍ ଯେ। ଆଉ ଦେଖମା, ସେତ୍କି ବେଲ୍ ବ୍ଲଗ୍‌ରେ ବନି ରହୁନ୍। ଆଉ ବ୍ଲଗ୍‌ଟା କେନ୍ତା ଲାଗ୍‌ବା କମେଣ୍ଟରେ ସୁନିଶ୍ଚିତ ଭାବରେ ଜଣାବେ। ତ ଯିମା, ଚାଲ। ଛୋଟ୍ ମୋଟ୍ ରାସ୍ତା ଅଛେ ବୋ। ଏନ୍ତା ବି ରାସ୍ତା ପଡ଼୍‌ସି ଆମର୍ ଡୁଲିକି ଗଲେ। ସୋ ଫ୍ରେଣ୍ଡସ୍, ଅଲରେଡ଼ି ପହଞ୍ଚି ଯାଇଛୁଁ। ଇଟା ଅଛେ ଯେନ୍‌ଟା କି ବେର୍, ସୂର୍ଯ୍ୟମୁଖୀ ଗଛ୍ ମାନେ ବି ଜଗା ହେଇଛେ, ଆଉ ପିଆଜ୍ ଜଗା ହେଇଛେ। ପିଆଜ୍ ବେଶୀ ନି, ଛୋଟ୍ ଛୋଟ୍ ହେଇଛେ। ଆଉ ଗୁଟେ ଜାଗାର କୁଡ଼ି ଦେଲେ ନା ବୋଧେ ଲାଗୁଛେ ସେ ସାଇଡ୍, କାଏଁଯେ କି ନି ଥିଲେ ଘର୍ ପିଆଜ୍ ଫିଆଜ୍ ତ ପଠେଇଥିଲେ। ତ ଆଗେ ଦେଖମା ଇଆଡ଼େ କେନ୍ତା କେନ୍ତା ଅଛି ଯେ। ବେଶୀ ଦୂର୍ କମେଇଛନ୍, ଯେତେ ଦୂର୍ ଦିଶୁଛେ ସେ ସାଇଡ୍ ସବୁ ହେଇ ଲାଗା ପୁରା ସବୁ ଇଟା କାକା ଘରେ ହିଁ କରିଛନ୍। ତ ଦେଖମା ଆଗେ, ଚାଲ। ଅଲରେଡ଼ି ପହଞ୍ଚି ଯାଇଛୁଁ। ଆଉ ଇଟା ଦେଖ ସୂର୍ଯ୍ୟମୁଖୀ ଢୁଣି, ଆଉ ଇ ସାଇଡ୍ ଅଛି ତାର ବଗିଚା ସୂର୍ଯ୍ୟର। ଦେଖୁଛନ୍ ତ, ବେଶୀ ବହୁତ ଭଲ୍ ଦିଶୁଛେ ପୁରା ଜାଗା ଜାଗା। ମନ୍ ଲାଗୁଛେ କି ସେଲଫି ନେବାର୍ ଲାଗି, ଲେକିନ୍ ନେମା ସେଲଫି ବି। ଆଉ ଦେଖ କେନ୍ତା ଫୁଟିଛେ ଯେ, ପୁରା ବହୁତ ଫୁଟିଛେ। ସୂର୍ଯ୍ୟମୁଖୀ ମାନେ ଏଟା। ଆଉ ଗୁଟେ ଗୁଟେ ଗଛରେ ଦୁଇ ଦୁଇଟା, ତିନି ତିନିଟା ଗଲା ବେଶୀ। ଏଥିରେ ତ ଦେଖ ଢୁଣି କେନ୍ତା ଦେଖେଇ ଦଉଛେଁ ତମକେ, କେନ୍ତା ଢୁଣି ଖାଲି ଫୁଟିଛେ ଯେ ଖାଲି। ଏଟା ଗୁଟେ ହେଇଗଲା, ଦେଖ କେତେ କେତେ ଢୁଣି ଖାଲି ବସିଛେ, ଫୁଟିଛେ ଖାଲି। ଢୁଣି ମାନେ ହେଇଛେ ତାହେଲେ, ବେଶୀ ନି ଫୁଟବାର୍। ଏଟା ବାକିଟା ମାନେ ଫୁଟଲା ନା ଅଧା ଅଧା ଏଇଟା ଦେଖିପାର। ଇଟା ଦେଖ, ଇ ଗଛଟି କେନ୍ତା କେତେଟା ଫୁଟିଛେ ଖାଲି। ଇଟା ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଛଅ ହେନ୍ତେ ଫୁଟିଛେ। ବେଶୀ ଗୁଡ଼ା, ଖୁବ୍ ଗୁଡ଼ା। ଗୁଟେ ଗଛରେ ଏକା ଯଦା ଫୁଟି ଦେଇଛେ। ଗୁଟେ ଗୁଟେ ଗଛରେ ପାଞ୍ଚଟା ଛଅଟା ଫୁଟିଛେ, ଆଉ ବାକି ଗଛରେ ଇଟା ଦୁଇଟା ତିନିଟା ଗୁଟେ ଗୁଟେ ଫୁଟିଛେ। ଆଉ ଏଥିର ଫୁଲ୍ ମାନେ ସବୁ ଫୁଟିଗଲା ନା, ଯେନ୍ଟା ଗୁଟେ ଗଛେ ଅଛେ। ଆଉ ଯେନ୍ଟା କି କୁଡ଼ି ଦେଲେ ନା ବୋଲେ କହୁଥିଲି ଯେ, ସେଟା ଇ ଜାଗା ହେ। କୁଡ଼ି କୁଡ଼ା ଦେଲେ ନା ଅଧା ପିଆଜ, ଆଉ ବାକିଟା ମାନେ ଅଛି। ଆଉ ଦେଖମା, ଯେନ୍ଟା କି ବାକଡ଼ି ଫାକଡ଼ି ବି ଜଗା ହେଇଛେ, ଆଉ ବେଗନ୍, ଆଉ ଟମାଟୋ। ଟମାଟୋ ତ ଦେଖାମି, ପାଖେ ଗଲେ କହେମି କାଣା କେନ୍ତା ଚାଲିଛେ ଯେ ଟମାଟୋ। ଏଟା ଦେଖିଦିଅ ସୂର୍ଯ୍ୟମୁଖୀ, ବେଶୀ ବ୍ୟୁଟିଫୁଲ୍ ଦିଶୁଛେ ପୁରା ଜାଗା ପ୍ଲେସ୍‌ଟା। ଇନୁ ସେଲଫିଟେ ନେମା, ବହୁତ ଭଲ୍ ଦିଶୁଛେ ବାର ଲାଗୁଛେ। ତ ସେଲଫିଟେ ନେମା। କାଣା ହେଲା? ହଲ୍ ଆସଲା? ଯାଉଛେଁ, ଯାଉଛେଁ। ସାମନାତି ଅଛେ ଏଟା, ନି ଚରବାର୍ ତାଲ୍ ଯେ, ଯାଉଛେଁ। ହଲ୍ଟେ ଖେଚି ଯିବାର୍ ପଡ଼ବା। ଆଉ ପେନ୍ ବୁଲାବା ବାଲେ ବି କହୁଛନ୍, ତ ମୁଇଁ ହେଥିର୍ ଲାଗି ଏକା ନି ଆସେ, ଜାନଲ ତ। ପେନ୍ ବୁଲା, ହଲ୍ ଖେଦା ବଲସନ୍, ହେଥିର୍ ଲାଗି ଏକା ନି ଆସେ। ଆଜି କେନ୍ତା ବ୍ୟୁଟିଫୁଲ୍ ଜାଗା ଟିକେ ଦେଖବାର୍ ଲାଗି ମିଲୁଥିଲା ଯେ କେଁ କରବ, ହଲ୍ ବଲଦ୍ ଖେଦେ ବୋଲୁଛନ୍। ତ ମାନବାକେ ହିଁ ପଡ଼ବା, ଘରର୍ କବାର୍ ହେ, ନିଜର୍ କାକାର ହେଲେ ବି ନିଜର୍ ଘରର୍ ହେ। ତ ଦେଖମା, ଆଉ ସୁଟିଂ ବି ଅଛେ, ବାକି ସୁଟିଂ କର୍ମା। ନ ଟିକେ ଦେଖେଇ ଦେସି, ହଲ୍ ଖେଦି ଯାଏସି, ସେଟା ହଲ୍ ଦେଖି ପାରୁଥିବ, ହଲ୍ ଖେଦି ଯିବାର୍ ପଡ଼ବା। ଠିକ୍ ଅଛେ। ଇହାଦେ ଦେଖମା କଲା ବାଇଗନ କେନ୍ତା ସିଝି। ଇଟା ସବୁ ବାଇଗନ ହିଁ ବାଇଗନ ହେ। ଆଉ ସିଆଡ଼େ ଅଛେ ଟମାଟୋ, ଟମାଟୋ ଇହାଦେ ଫଲବା, ଆଉ ସିଆଡ଼କେ ଦେଖମା ଯେ ଅଛେ। ଆଉ ସେତେବେଲେ ଦେଖିଦେମା କଲା ବାଇଗନ, କଲା ବାଇଗନ ନାଇଁ ରୁଚୁଛେ ମନ। ସୋ, ଇହାଦେ ଯିମା ଟମାଟୋ ଲେକ୍କେ। ଆଉ ସବୁଆଡ଼େ ସୂର୍ଯ୍ୟମୁଖୀ, କାଏଁ ଯେ ବି ତେଲ୍ ରେଟ୍ ବି ବେଶୀ ବଢ଼ିଗଲା ନା, ସେଥିର୍ଲାଗି ସୂର୍ଯ୍ୟମୁଖୀ ଜଗାବାର ପଡୁଛେ। ତ ଇଟା ବେଶୀ ଇନ ଯେତେ ଯେତେ ଉଇଲ୍ ବଗିଚା ଭିତରେ ହିଁ ସୂର୍ଯ୍ୟମୁଖୀ ମାନେ ଜଗେଇଛନ୍, କାଏଁ ଯେ କି ତେଲ୍ ପେରାବାଟା ହେଲା ଟିକେ। ଆଉ ସୂର୍ଯ୍ୟମୁଖୀ ତେଲ୍ ତ କିଏ କିଏ ଖାଏସନ୍ ଯେ ଜାନିଥିବେ, ଭିଲେଜ୍ ଇଲାକାର ପିଲାମାନେ। ତ ଦେଖ, ଆଉ ବାଙ୍କଡ଼ି ଖାଇକରି ଖାଏମା, ଯାଏସି ଧୁଇମି ତାଲି। ଲାଇଟ୍ ଭାଗି ଯାଇଛେ, କେନ୍ତା ପାଣି ପୁଣା ଅଛି କି, ପାଣି ଅଛି ବେଲେ ଧୁଇମି। ଲାଇଟ୍ ଭାଗି ଯାଇଛେ ହୋ, କାଁ କରମୁ ଇଟା, ଇଥିନେ ପାଏନ୍ ଧୁଉଛେଁ। ଉଠି ଉଠା କରି ବୁଢ଼ାକେ ଉଠା ବୋଲଲି ଆର୍ ଇଟାକେ ଧୁଉଛେଁ। ହଁ, ହେଇଗଲା, ସଫା ହେଇଗଲା ଯେ। ବାକଡ଼ି ଖାଇବାର୍ ଲାଗି ଧେଁ ଧେଁ ଭାଗି ଆସ୍ଲା, ତମକେ ଦେଖେଇ ଦଉଛେଁ ହେ ପିଲାକେ। ହେତ୍କି ବେଲେ ଡାକଲି ଯେ ତାକେ ନି ଆସେର୍ ଜାନଲ ତ, ଇହାଦେ ବାକଡ଼ି କାକେର୍ ଦେଖଲା କି ନି, ହେଥିର୍ ଲାଗି ଧେଁ କରି ଭାଗି ଆସୁଛି ଜାନୁଛ ତ। ଭାଗି ଆସୁଛେ ଦେଖନୁ। ଫାଲେ ଫାଲେ ଖାମ୍ ବୋଲଛି। ଫାଲେ ଫାଲେ ହେଲେ ଦେବା, 50-50 କରବାର୍ ପଡ଼ବା ନା, କାଏଁ ଯେ ସାଙ୍ଗେ ଥିଲେ ଭାଗି ଭାଗି କହେସନ୍। अच्छा, हमको सिखा रिया है। ତ ହେଥିର୍ ଲାଗି 50-50 କର୍ମା। ନେଇକି ତାକେ ବେଶୀ ବେଲରୁ ଡାକ୍ ଦଉଥିଲି, ଆରେ କାକେର୍ ଖାଏମା, କାଣା ଖାଏମା ବୋଲି କହିଲି ଯେ ନି ଆସୁଥି ରେ, ଇହାଦେ ଟୁଲ୍ଲାକେ ଦେଖଲାକେ ଆସୁଛେ। ଭାଗ୍ୟ ଭଲ୍ ନି ନା, ଲାଇନ୍ ଭାଗି ଯାଇଛେ। ହେ, ପାଏନ୍ ବୁଲଉଥିଲୁ କାଇଁ ବା? ହଏ, ପାଏନ୍ ବୁଲଉଥିନି। ଓହୋ, ଇଧାର ବି ହେନ୍ତି ବେର୍ ଗୁଟେ ଅଛେ ବାଟ କିନି, ଗୋଏଲ୍ ଦେସନ୍ ପାଏନ୍ ନି ବୁଲାଲେ, ହେଥିର୍ ଲାଗି ପାଏନ୍ ବୁଲଉଥିଲା। ଠିକ୍ ଅଛେ, ଇଟାକେ 50-50 କର୍ମା, ଭଙ୍ଗା। ହେମା ଏଟା ଇଛନ୍ ଆସେ। କେନ୍ତା ଲାଗୁଛେ ବେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ତମ ଘରେ ବି ଯାଉଛୁ କା? ଏମିତି କେଁ? ବଡ଼ ବଡ଼ ହେଲା ନା, ଖେଇ ଯିମା? ଯିମୁ, ଯିମୁ। ଆଜି ଆମରଟା ଖା, କାଲି ତମରଟା ଖାଇ ଯିମୁ। ଭଲ୍ ଲାଗୁଛେ, ଟେଷ୍ଟି ଟେଷ୍ଟି। ଆଜି ମୌସମ ବି ବହୁତ ଭଲ୍ ଅଛେ ହୋ। ବାଦଲ ପାଗ କରିଛେ, ସେଥିଲାଗି ଭିଡିଓଟେ ବନାସି ବୋଲି କହିଲି। ଆଉ ସେଟା ଜଙ୍ଗଲ ଫଙ୍ଗଲ ଯାଏସୁଁ, ଜଙ୍ଗଲର ଭିଡିଓ ବନାମା, ବେଶୀ ଲେଟ୍ ନି କରୁ, କାଏଁ ଯେ କି ଆସବା ବ୍ଲଗ୍ରେ। ଆଉ ଇଆଡ଼େ ଦେଖିଦିଅ ଚାଷ୍ ଚୁଷି ଟିକେ। ଆଉ ବାକଣି ଫାକଣି ନେବାର ଅଛେ ବୋଲେ ଆସବ, ଇଆଡ଼େ ପ୍ଲାଟ ଲଗେଇଛନ୍। ବନେଇ ବୁନା କରି ଦେଖିଥା, ହାଁ? ଇ ଘରକେ ଯିବ ପରେ, ଇ ଘରେ ବେଶୀ ଗୁରା, ଖୁବ୍ ଗୁରା ଅଛି। ଖୁବ୍ ପାଣି ଖାଇବ ହୋ। କେତେ ଜଗିଛ? ପ୍ଲାଟ ଜଗିଛ କେଁ? ପ୍ଲାଟ ଜଗିଛନ୍ ପରେ ଆସବ, ଖେଇ। ମୁଇଁ ତ ଆଜି ଆସିଛେଁ ବଲନୁ, ବେଲେ ଦେଖଲ ତ ହେତ୍କି ବେଲେ ଭାଗ୍ୟରେ ଥିଲା ଯେ ପାଏନ୍ ଲାଇଟ୍ ଭାଗି ଗଲା, ନେଲେ ପାଏନ୍ ବୁଲା ବୋଲୁଥିଲେ। ହଲ୍ ହୁଲା ଖେତ୍ ଦେଲି ଆରୁ ଇହାଦେ ବାକଡ଼ି ବୁକଡ଼ା ଖେସି ବଲନି ଆରୁ ଭାଗି ଆସଲି ଇଆଡ଼େ। ତ ଇଆଡ଼େ ଲାଇଟ୍ ଭାଗିଛେ, ନେହେଲେ ପାଏନ୍ ବୁଲେଇଥିତି। ତ ଠିକ୍ ଅଛେ, ବାକଡ଼ି ଖେସି ଆଉ ଦେଖମା। ସୋ ଆଜିର ଭିଡିଓ ଏତ୍କି ଥିଲା। ଦେଖ ହୋ, ସବସ୍କ୍ରାଇବ୍ ସୁଶ୍ରୀ କରବ, ଲାଇକ୍ ଲୁକି କରବ ହୋ, ଦେଖ। ହଏ, ଭୁଲବ। ହଏ। ଆମେ କିସାନୀ ପିଲା ହେ। କିସାନୀ ପିଲା ହୋ, ଚାଷୀ ପିଲା ହୋ, ଦେଖୁଛ ତ, ଏଇଟା ଉଇଲ୍ କେ ଦେଖେଇ ଦିଅ। ଉଇଲ୍ ଲା ପାଏନ୍ ବୁଲେ ବୁଲେ ହଇରାଣ ହେଇଗଲୁ ନା ହୋ, ଦେଖ ହୋ। ପୁରା ଖରା ନାଇଁ ପୁରା ଯେନ୍ତା ଲାଗ୍ସି ଯେ ଭିଲେଜର ପିଲା ହିଁ ଜାନବା, ଜାନଲ ତ। ପୁରା ଲାଇଟ୍ ନି ନା ବଲି, ନେଲେ ଏଛନ୍ ମୁକେ ଏଥିନେ ଟାଙ୍ଗି ଦେଇଥିତେ, ପାଏନ୍ ବୁଲା ବୋଲୁଥିତେ, ପାଏନ୍ ରାତ ତକ୍ ବୁଲେଇଥିତେ ରାତ ସାରା। ଲାଇଟ୍ ଭାଗି ଗଲା, ବାଦଲ ପାଗ ରଲା, ଜାନଲ ତ। ତ ଭିଡିଓ ଏତ୍କିରେ ହିଁ ଏଣ୍ଡ କର୍ମା। ଆଉ ନେକ୍ସଟ ବ୍ଲଗ୍ ଆସବାର ପତେ ୱେଟ୍ କରବ, ଦେଖବ ଏ ଭିଡିଓଟା କେନ୍ତା ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବଟା ନାଇଁ କରବେ, ନାଇଁ ଭୁଲବେ। ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ, କାଏଁ କି ଆପଣମାନଙ୍କର ଲଗେ ପହଞ୍ଚବା ଲାଗି ବହୁତ ସିମ୍ପଲ୍ ରାସ୍ତା ଅଛି, ଆଉ ସାଇଡ଼୍ରେ ଥିବାର ବେଲ୍ ଆଇକନ୍କେ ଦବେଇ ଦେବ। ଠିକ୍ ଅଛେ, ରହିଲୁ। କାମ ବାକଡ଼ି ଖେଇ ଦେସି ହେତ୍କି ବେଲେ। ਕੱਲ੍ਹ ਸਾਲੇ ਸਾਰੇ ਕੁੱਟ ਤੇ, do you know? ਮੈਂ ਤੇਰੀ ਕਰ ਗੱਲ ਕਰ ਲਈ, do you know?